କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ଅନୁଷ୍କା ଆଉ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗର ଅନୁଷ୍କାର ଚ୍ୟାନେଲ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ତ ଆଜି ହଉଛେ ରବିବାର। ଆଉ ରବିବାର ଦିନ ଆପଣମାନେ କାଣା କାଣା କଲେ, କେନ୍ତା କେନ୍ତା କଲେ ଯେ ମତେ ମେସେଜ୍ କରିକରି କହେବେ। ଆଉ ଆମର୍ ଇଟା ତାମାନେ କିଛି ଖାସ୍ ନାଇଁ ହେବା। ଆଉ ଇଟା ପିତୃପକ୍ଷ ବି ଚାଲିଛେ ବେଲେ, ହେନ୍ତା କିଛି ଖାସ୍ ନାଇଁ କରବା। ତ କାଲି ଗୁଟେ ରେସିପି ବନେଇଥିଲି, ମତେ ଲାଗଲା ସେଟା ନୂଆ ଟାଇପ୍‌ର ରେସିପିଟେ ଆଏ, ତ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଗକେ ଭିଡ଼ିଓରେ ଦେଖବେ ରେସିପି କେନ୍ତା ଲାଗ୍‌ବା ଯେ। ଆଉ ଥମ୍ବନେଲ୍‌ରେ ଯେନ୍ତା ଦେଖଲେ କି, ପିତୃପକ୍ଷ ଶ୍ରାଦ୍ଧ କାର୍ ଲାଗି, ଜିଇଁଥିବା ବ୍ୟକ୍ତି ନା ମରି ଯାଇଥିବା ବ୍ୟକ୍ତିର୍ ଲାଗି ଗୁଟେ ସତ୍ୟ ଘଟଣାର କାହାଣୀଟେ। ଏକ୍ଚୁଆଲି ସତ୍ କଥା। ତ ବେଶୀ କଥା ନାଇଁ କହେଁ, ତ ଚାଲୁନ୍ ସେ କାହାଣୀଟା ଆପଣମାନଙ୍କୁ କହେମି। ତ ତିନିଟା ଶାଶୁ ବୋହୂ ତିନି ଜଣ ଥିଲେ। ତିନି ଜଣ ବେଲେ ଶାଶୁଟେ, ବୋହୂଟେ ଆଉ ତାମାନେ ସେ ଶାଶୁର ନାତ୍ ବୋହୂଟେ। ତିନିଟା ଶାଶୁ ବୋହୂ ହେଲେ କିନି, ଆପଣମାନେ ବୁଝିଲେ କିନି ଯେ ପହେଲା ଶାଶୁଟେ ବୁଢ଼ୀଟେ, ତାପରେ ଶାଶୁର ତାର୍ ବୋହୂଟେ, ହେଲା, ବୋହୂର ବୋହୂଟେ, ବେଲେ ଶାଶୁର ନାତି ବୋହୂଟେ, ହେଲା, ତିନି ଜଣ ଥିଲେ। ବେଲେ ସେ ଶାଶୁଟା ଯେନ୍ ନାଇଁ କେଁ, ସେ ପୁରା ବୁଢ଼ୀ ହେଇଯାଇଥିଲାନ, ବହୁତ ବୁଢ଼ୀ ହେଇଯାଇଥିଲାନ, ଖଟେ ପଡ଼ିଥିଲା, ଖଟେନ ସବୁ କରିଦଉଥିଲା, ମାନେ ପରିସ୍ରା ଝାଡ଼ା ସବୁ ଖଟେ କରିଦଉଥିଲା। ତ ସେ ନାଇଁ କେଁ, ତାମାନେ ତାହାକେ ଗୁଟେ ସିମ୍ପଟମ୍ ଲାଗି କିଛି ତାମାନେ ପ୍ରୋବ୍ଲେମ୍ ଲାଗି କଥା କହି ନାଇଁ ପାରୁଥାଇ ବେଲେ ସିମ୍ପଟମ୍ ଲାଗି ଗୁଟେ ନାଇଁ କେଁ ତାହାକେ ଦିଆ ହେଇଥିଲା ଗୁଟେ ଗିନାଟେ ଆଉ ଗିଲାସଟେ, ସେଟା ପିଟବାର୍ ଲାଗି। ତ ଦିନେ କାଣା ହେଇଛେ, ତାମାନେ ସେ ଶାଶୁର ନାତି ବୋହୂଟା ରାନ୍ଧୁଥିଲା ଆଉ ତାର୍ ବୋହୂଟା ଯେ ତାର୍ ରୁମ୍‌ନ ମୋବାଇଲ୍‌ନ କଥା ଲାଗୁଥିଲା ବେଲେ ସେ ତାମାନେ ପରିସ୍ରା କରିଦେଲା ଆଉ ନାଇଁ କେଁ ଗିଲାସ ଆଉ ଗିନା ବଜାଲା। ତ ତାର୍ ନାତ୍ ବୋହୂ ନାଇଁ କେଁ ତାହାକେ ସବୁ ସେବା କରୁଥିଲା। ତ ସେ ରନ୍ଧା ଘରେ ଥିଲା, ରାନ୍ଧୁଥିଲା। ତ ସେ କହେଲା, ମା, ଆଉ ଦାଦି କାଁ ହେଲା ଯେ, ମାନେ ଗିଲାସ ଆଉ, ମାନେ ଦାଦି କାଁ ହେଲା ଡାକୁଛନ୍ ଆଉ ଯ ଦେଖବ ଯ ବେଲା। ତ ସେ ଶୁନିକରି ବି ନାଇଁ ଶୁନଲା ବି, ତାର୍ ବୋହୂଟା ତାମାନେ ଫୋନ୍‌ରେ କଥା ଲାଗୁଥିଲା, ତିନ୍ ଥର ଚାର୍ ଥର କହେଲା। ତାର୍ ପରେ ନାଇଁ କେଁ, ତାପରେ ସେ ଏଥରକ ଫୋନ୍ ରଖିକିରି ଗଲା। ତ ଦେଖଲା ଆଉ କହେଲା, ତାପରେ ପରିସ୍ରା କରିଦେଇଛନ୍, ଛି, ବୁଢ଼ୀଟା ମରିଯାତା ବେଲେ ହେତା, ଇଟା ସେଟା ବଏଲା। ତାପରେ ସବୁ ସଫା ସୁତର୍ କଲା। ତାପରେ ଟିକେ ଟାଇମ୍ ଗଲା ଆଉ ସେ, ମାନେ ସେ ବୋହୂର ତାର୍ ବୋହୂ ଆଏଲା, ହେଲା। ମାନେ ଶାଶୁକେ ଛାଡ଼ି ଦଉନ୍, ଉପରର୍ ଦୁଇଟା ଯେନ୍ ବୋହୂର ତାର୍ ବୋହୂ ଆସ୍‌ଲା ତାର୍ ରୁମ୍‌କେ ଆଉ କହେଲା କି, ଆଉ ମା, ଆଉ ଦାଦିର୍ ଲାଗି ମୁଇଁ ତାର୍ ମାନେ ଇଟା ଖିଚଡ଼ି ବନେଇଦେମି କାଁ କହେଲା। ତ ସେ କହେଲା କି, ଖିଚଡ଼ି ତ ଖାଏବା ନାଇଁ, ସୋଜ୍‌କେ ଫିକି ଦଉଛନ୍, ଆଉ ସୋଜ୍ ହେନ୍ତା ହାଲକା ଫୁଲକା କାଣା ଗୁଟେ ଦେଇଦେ ବଏଲା। ଆଉ ତାହାକେ କହେଲା କି, ଶୁନ୍ ବୋହୂ, କାଲ୍‌କି ତୋର୍ ଦାଦାଜୀର ଶ୍ରାଦ୍ଧ ଅଛେ, ଆଉ କାଲ୍‌କି ତାମାନେ ଭଲ୍‌ସେ ସବୁ ରନ୍ଧା ବଢ଼ା ହେବା, ତାମାନେ ଖିରି ବି ହେବା, ପିଠା ହେବା, ପୁରୀ ହେବା, ଭାତ, ଡାଲି, ତରକାରୀ, ଇଟା ସେଟା ବୋଲିକିରି କହେଲା। ତ ସେ ବୋହୂଟା, ମାନେ ତାର୍ ବୋହୂଟା ଶୁନଲା, ଶୁନଲା, ଶୁନଲା ଆଉ କହେଲା କି, ମା, ଯେତେବେଲେ ଦାଦିଜୀ ବି ମରିଯିବେ, ତାଙ୍କର୍ ବି ଶ୍ରାଦ୍ଧ କରବାର୍ ଜରୁରୀ ହେ କାଏଁ ବଏଲା। ତାର୍ ବୋହୂ ବଏଲା କି ହଁ, ଦାଦି ବି ମରିଗଲେ ତାଙ୍କର୍ ବି ଶ୍ରାଦ୍ଧ କର୍ମା ବଏଲା। ତ ସେ ବୋହୂଟା କହେଲା କି, ମାନେ ନାତ୍ ବୋହୂଟା ତାର୍ ଶାଶୁକେ କହେଲା କି, ଆଉ ତ ଦାଦିଜୀ ତ, ହଁ, ଦାଦିଜୀ ତାମାନେ, ମା, ଆଉ ମଲା, ତାର୍ ମାନେ ମରି ସାରିଲା ପରେ ଲୁକ୍‌କୁ ତ ଫାଇଦା ଅଛେ ବଏଲା। ବେଲେ ସେ କହେଲା, କେନ୍ତା କରି ମରି ସାରିଲା ପରେ ଲୁକ୍‌କୁ ଫାଇଦା ଅଛେ ବୋଲିକରି। ତ ସେ କହେଲା କି, ଇନେ ତ ଦାଦିଜୀ ବଞ୍ଚିଛନ୍ ଯେ, ତାମାନେ ଆମେ ତ ଖାଏବାକେ ଟିକେ ନାଇଁ ମିଲବାର୍ ତାହାକୁ, ଆଉ ମରିଗଲା ପରେ ଯଦି ହେତ୍କିଟେ ଜିନିଷ୍ ଯଦି ତାହାକୁ ମିଲୁଛେ ବେଲେ ସେ ଲୋକ୍ କାଁ ହେଲା ଯେ ନାଇଁ ମରବେ ଆଉ ବଞ୍ଚିଥିବେ ବୋଲିକରି ବଏଲା। ତ ଇଟା ତାପରେ ତାର୍ ବୋହୂ ବୁଝିପାରଲା, ମାନେ ତାର୍, ସରି, ତାର୍ ଶାଶୁଟା ବୁଝିପାରଲା ଯେ ତାମାନେ ତାର୍ ଭୁଲ୍ କାଣା ଥିଲା ବୋଲିକରି। ତ ଇଟା ହେଲା କଥା, କାହାଣୀ ଥିଲା ଆଜି ମୋର୍ କାହାଣୀ ନାଇଁ, ଇଟା ଗୁଟେ ସତ୍ କଥା ଥିଲା। ଆଉ ମୁଇଁ ନାଇଁ କେଁ କେତେ ଜଣଙ୍କର କଥା କହୁଛେଁ, ତାମାନେ ଶାଶୁ ଶଶୁରକେ ଖାଇବା ପିଇବାକେ ନାଇଁ ଦିଅନ୍ ବଞ୍ଚିଥିଲା ବେଲେ, ଆଉ ମରିଗଲା ପରେ ବାହ୍ମନ୍ ଖିଆ ଯେନ୍ କରସନ୍ ନାଇଁ କେଁ, ପୁରା ଛଅ ତିଅଣ ନଅ ଭଜା କରସନ୍। ତ ସେଟା କିଏ ଦେଖୁଛେ? ସେଟା କିଏ ଦେଖୁଛେ ଯେ ସେଟା? ତାମାନେ ଆମେ ଜାନିପାରୁଛୁଁ, ପିତୃଲୋକ୍ ଆସିକିରି ଯେନ୍ ଖାଏସନ୍ ବୋଲସନ୍, ସେଟା ସତ୍ କି ମିଛ୍ ଯେ ସେଟା କିଏ ଜାନିଛେ? ବଞ୍ଚିଥିଲା ବେଲକେ ଖାଏବାକେ ନାଇଁ ଦେବ ଜଣକୁ, ଆଉ ମରିଗଲା ପରେ ତାହାକେ, ମାନେ ମରିଗଲା ପରେ ତାହାକେ ତାମାନେ ଇଟା ସେଟା, ଇଟା ସେଟା, ତାମାନେ ବହୁତେ ଜିନିଷ୍ କରିକିରି ଖାଏବାକେ ଦେଲେ ସେଟା ଲାଭ କାଣା ହେଲା? ତାପରେ କିଏ ଦେଖଲା ସେଟା? ତାମାନେ ଲୁକ ଦେଖେଇ ହେବାର୍ ଲାଗି ଯେନ୍ କହେସନ୍ ନାଇଁ କେଁ, ବହୁତେ ଜିନିଷ୍ କରିକିରି, ଆଉ ବଞ୍ଚିଥିଲା ବେଲେ ଖାଏବାକେ ମୁଠେ ମାଗଲେ ନାଇଁ ଦେବ, ଆଉ ତ ହେଟା, ଆଉ ମରିଗଲା ପରେ ହେତ୍କି ହେତ୍କି କଲେ କିଏ ଦେଖୁଛେ ସେଟା? ତାମାନେ ସେ ମୋର୍ କାହାଣୀର ତାମାନେ କଥା ହେଲା ହେଟା ଯେ ପିତୃପକ୍ଷେ ଲୋକ୍ ଶ୍ରାଦ୍ଧ କରୁଛନ୍ ଶାଶ୍ ଶଶୁର୍ ଲାଗି ଯେନ୍, ତାମାନେ ବାହ୍ମଣଖିଆ କରୁଛନ୍, ଏତ୍କି ଏତ୍କି କରି କରି ଯେନ୍ ହେତ୍କି ଏତ୍କି କରି କରି ଦଉଛନ୍, ତ ସେଥିର୍ ଲାଭ କାଣା? ବଞ୍ଚିଥିଲା ବେଲେ ତମେ ତ ଖାଏବାକେ ମୁଠେ ନାଇଁ ଦେବ, ଆଉ ମରିଗଲା ପରେ ଦେଲେ କାଏଁ ଲାଭ କହୁନ୍? ଆଉ ଯେନ୍ମାନେ ବାହ୍ମଣଖିଆ ବି ନାଇଁ କରବାର୍, ବାହ୍ମଣଖିଆ ତ ବାହ୍ମଣମାନେ କରସନ୍, ଶୂଦ୍ରମାନେ ଯେନ୍ମାନେ ବାହ୍ମଣଖିଆ ନାଇଁ କରନ୍, ସେମାନେ ମନ୍ଦିର୍କେ ଦେଇଦେସନ୍, ତାମାନେ ଚାଉଲ୍ ହେଲା କି ଇଟା ହେଲା, ସେଟା କେତେ ଜନ୍ ବୋଲୁନ୍, ମୁଇଁ ସମସ୍ତଙ୍କ କଥା ନାଇଁ, ମୁଇଁ ଯେତ୍କି ଜାନିଛେଁ, ତ ସେମାନେ ଚାଉଲ୍ ଚୁଲା ଇଏ ମନ୍ଦିର୍କେ ଦେଇଦେସନ୍। ତ ବଞ୍ଚିଥିଲା ବେଲକେ ଯଦି ଶାଶୁ ଶଶୁର୍କେ ହେତ୍କି ଦେତ ବେଲେ ସେମାନେ କେତେ ଖୁସ୍ ହେତେ। ମରିଗଲା ପରେ ହେତ୍କି ଦେଲେ ଲାଭ କାଣା? ତାମାନେ ସେମାନେ ଆସିକିରି ଖାଉଛନ୍ କି ନାଇଁ ଖାଏବାର୍ ଯେ ସେଟା କିଏ ଦେଖୁଛେ? ତ ଲୁକ୍କୁ ନାଇଁ କେଁ ବଞ୍ଚିଥିଲା ବେଲେ ତାର୍ ଟିକେ ଇମ୍ପୋର୍ଟାନ୍ସ ଭାବୁନ୍, ଆଉ ଇ ଯେନ୍ ଇମ୍ପୋର୍ଟାନ୍ସ କେତେ ଯେ ଟିକେ ଭାବୁନ୍, ଆଉ ନାଇଁ କେଁ ମରିଗଲା ପରେ ନାଇଁ କେଁ ସଭେ କାନ୍ଦି ଦେବେ ତାର୍ ଲାଗି, ହେଟା ତ ସତ୍ କଥା ଏ। ବାକି ବଞ୍ଚିଥିଲା ବେଲକେ କିନି ସେ ମନୁଷ୍ଟା କେନ୍ତା କାଣା ଯେ ତାର୍ ଟିକେ ଇମ୍ପୋର୍ଟାନ୍ସ ଭାବୁନ୍। ହଁ, ସମସ୍ତଙ୍କର୍ ଘରେ ତାମାନେ ଗାଲି ଝଗଡ଼ ହଉଛେ, ସମସ୍ତଙ୍କର୍ ଘରେ କଥା ବାହାରୁଛେ, ତାର୍ ମାନେ ଇଟା ନୁହେଁ ଯେ ତାମାନେ କାହାକେ ଗୁଟେ ହତାଦର କରିଦେବ ତାମାନେ। ତ ହେଟା ହେଲା କଥା। ବଞ୍ଚିଥିବା ଲୁକର୍ ଇମ୍ପୋର୍ଟାନ୍ସ ଭାବୁନ୍, ମରିଗଲେ ତ ଯେ ମରିଗଲା ସେ ଗଲା। ତ ତାହାକେ ତ ଲୋକ୍ 15 ଦିନ୍ ତାର୍ କାମ୍ ସରଲେ ବି ଭୁଲି ଯାଉଛନ୍। ତ ଲମ୍ବା ହେଇଗଲାନ, ତ ମୋର୍ କାହାଣୀ ସତ୍ୟ ଘଟଣା ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ। ତ ଆଜିର୍ ଭିଡ଼ିଓ ଏତ୍କିରେ ରଖୁଛେଁ, ବାଏ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗିଥିବା ଲାଇକ୍ କରବେ, କମେଣ୍ଟ କରବେ, ଆଉ ଯେନ୍ମାନେ ନୂଆ ଆସିଛନ୍ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍କେ ଦବେଇ ଦେବେ। ତ ଚାଲୁନ୍, ଆଜି ଭିଡ଼ିଓ ଏତ୍କି ରଖୁଛେଁ ମୁଇଁ, ଆଉ ଆଗ୍କେ ନାଇଁ ନିଏ ଭିଡ଼ିଓ। ବାଏ। ଦେଖୁନ୍, ବାବୁକେ ନାଇଁ କେଁ ଟିଉସନ୍ ନେଇ ଦେଲା ବେଲକେ ନାଇଁ କେଁ, ତାମାନେ ଇଟା ଭିଡ଼ିଓ କରିଥିଲି। ତ ଇଟା ଆପଣମାନେ ହସ୍ବେ, ଆମର୍ କାର୍ ଉପରେ ନାଇଁ କେଁ କୁକୁର୍ ଗୁଟେ ସବୁଦିନ ଆସିକିରି ଏନ୍ତା ଶୁଇଥିସି, ଆର୍ ତାକେ ପୁରା ଆରାମସେ ଶୁଇଛେ ଦେଖୁନ୍, ଆର୍ ପଥର୍ ଗୁଟେ ମାରିଦେଲି ଏନ୍ତା କିନି, ତର୍ସରେ ଉଠିକିରି କେଁ କେଁ କଲା ଆର୍ ପଲାଲା। ତ ଦେଖୁନ୍, ଆଉ ଇଟା ବାବୁକେ ଦେଖୁନ୍, ଟିଉସନ୍ ଯିବାର୍ ଲାଗି ଇଟା ବାହାରିଛେ। ଆଉ ଇଟା ପଥର୍ ମାର, ପଥର୍ ମାର ବୋଲଛେ ହେଟା ସେ କୁକୁର୍କେ, ଆଉ ହେଟା ଯା ଯା ବୋଲଛେ ସେଟାକେ। ଗାଡ଼ି ତଲେ ନା ହେଲେ ଗାଡ଼ି ଉପରେ ସିଓର ଦୁଇଟା ତିନିଟା ଶୁଇଥିସନ୍। ତ ଚାଲୁନ୍ ବନାମା କଦଳୀ ଗୁଡ଼ ଆଉ ଅଟାର ମାଲପୁଆ। ତ ଇଟା କଦଳୀ ଦୁଇଟା ନେଇଛେଁ ମୁଇଁ, କଦଳୀ ଦୁଇଟାକେ ନେଇକରି ନାଇଁ କେଁ ମୁଇଁ ଇଟା ତାକେ ତାମାନେ ତାର୍ ଛାଲିକେ ଛଡ଼େଇ ଦେଇକରି ନାଇଁ କେଁ ଗିନାଟାକୁ ରଖିଦେଇଛେଁ, ଆଉ ଏନ୍ତା କରି ଭାଙ୍ଗି ଦେଇଛେଁ। ଆଉ ଇଟାକେ ନାଇଁ କେଁ ଭଲସେ ଚିଟକି ଦେମା। ଇଟାକେ ଆପଣମାନେ ଯଦି ଚିନିରେ କରୁଛନ୍ ବଏଲେ ନାଇଁ କେଁ, ଚିନିରେ କରୁଛନ୍ କିନି, ଚିନି ଆଉ କଦଳୀକେ ନାଇଁ କେଁ ମିଶେଇକରି ଗ୍ରାଇଣ୍ଡିଙ୍ଗ କରିଦେବେ ବେଲେ ଠିକ୍ ପାନି ହେଇଯିବା। ତ ମୁଇଁ ଇନ ଗୁଡ଼ରେ କରୁଥିଲି, ତାମାନେ ସେ ଯେନ୍ ଭେଲି ଗୁଡ଼ ବେଲେ ଗ୍ରାଇଣ୍ଡିଙ୍ଗ ନାଇଁ ହେଇପାରେ, ତ ମୁଇଁ ଇଟା ହାତେ ଚିଟକି ଦଉଛେଁ। ହାତେ ଆପଣ ଚିଟକି ଦେଇ ପାରବେ, ନା ହେଲେ ଚାମଚ ଥି ବି ଚିଟକିଲେ ହେବା। ତ ଦେଖୁନ୍, ଚିଟକି ଦେଲିନ। ଆଉ ଇନ ନାଇଁ କେଁ ମୁଇଁ ଆକ୍ଚୁଆଲି ମଇଦାରେ କରମି ଭାବୁଥିଲି, ବାକି ମଇଦା ଟିକେ କମ୍ ହେଲା, ବେଶୀ ନାଇଁ ଥାଇ ମଇଦା। ତ ଦେଖୁନ୍, ଜଷ୍ଟ କପେ ନ ମଇଦା ବାହାରଲା, କପେ ବି ନାଇଁ ହେଇ ମଇଦା, ଟିକେ ନ ଥିଲା ମୋର୍ ଜରି ନ ବେଲେ ହେଥିର୍ ଲାଗି ନାଇଁ କେଁ। ତ ଇଟା ଦେଖୁନ୍ ମଇଦା। ତ ମଇଦାରେ ବି ଖାଲି କଲେ ନାଇଁ କେଁ ବହୁତ ବଢ଼ିଆ ଲାଗ୍ବା। ତ ମୁଇଁ ଏଥି କପେ ମଇଦା ଆଉ କପେ ଅଟା ନେଇ ମିଶେଇ ଦେଇଛେଁ, ଦୁଇଟା ଏକା ଏଇଟା ନେଇକରି। ତ ଦେଖୁନ୍, ଇଟାକେ ମିଶେଇ ଦେମା, ସେ କଦଳୀ ଯେନ୍କୁ ଚିଟକିଥିଲା, ଆଉ ଇଟା ନେଇଛେଁ ଅଟା। ଅଟା ମୁଇଁ ଇଟା ଅଧା କପ୍ ନେଇଛେଁ, ଫେର୍ ପଛେ ନାଇଁ କେଁ ଅଧା କପ୍ ନେଲି, ତାମାନେ ମତେ ଟିକେ କମ୍ ଲାଗ୍ଲା ଯେ। ତ ଇଟା ଦେଖୁନ୍, ଗୁରସ୍ ମାନେ ଗିଲାସେ ଲାଗ୍ବା ବୋଲି ଆନିଛେଁ। ଆଉ ଇଟା ଗୁଡ଼କେ ଦେଖୁନ୍, ଭେଲି ଗୁଡ଼କେ ନାଇଁ କେଁ ମୁଇଁ ଇଟାକେ ସେ ଯେନ୍ କାଁ କହୁଛେଁ କାଁ, ଭେଲି ଗୁଡ଼କେ ପାଗ କରିଦେଇଛେଁ, ତାର୍ ମାନେ ସେ ଲିଆ ପାକ୍ସନ୍ ଯେନ୍ତା କରସନ୍ ନାଇଁ କେଁ, ହେନ୍ତା କରିଦେଇଛେଁ। ତ ଗୁଡ଼ ତାମାନେ ଆପଣମାନେ ଯେତ୍କି ମିଠା ଖାଇବେ ହେନ୍ତା ହିସାବରେ ନେବେ। ତ ତାମାନେ ଏନ୍ତା କରି ବନେଇ ଦେଖବେ, ବଢ଼ିଆ ବହୁତ ଟେଷ୍ଟ ଲାଗୁଥିଲା ପୁରା। ତ ଦେଖୁନ୍, ଗୁଡ଼କେ ଦେଇ ଦେଲା ପରେ ନାଇଁ କେଁ ଇନ ମୁଇଁ ଦେଇଦେମି ଲୁଣ। ଲୁଣ ଟିକେ ଦେଲେ ନାଇଁ କେଁ ତାମାନେ ଗୁଡ଼ର ତାମାନେ ଠିକ୍ ମିଠା ଆସିଯାଏସି। ତ ଇଟାକେ ନାଇଁ କେଁ ଭଲସେ ଗୁଲେଇ ଦେମା, ଭଲସେ ଗୁଲେଇ ଦେମା। ତାପରେ ଇନ ଦେମା ଗୁରସ୍। ତ ଦେଖୁନ୍, ଇଟାକେ ଭଲସେ ଗୁଲେଇ ଦଉଛେଁ ମୁଇଁ। ତ ଆଉ ଥରେ କହିଦଉଛେଁ, ଆପଣମାନେ ମଇଦା ନେଲେ ନାଇଁ କେଁ, ମଇଦା କପେରେ ନାଇଁ କେଁ ସୁଜି ଚାମଚେ ନେଇ ଯିବେ ବି ବୋଇଲେ ବଢ଼ିଆ ହେବା। ତ ମୁଇଁ ଇନ ମଇଦା କପେ ଆଉ ଅଟା କପେ ନେଇଛେଁ, ତ ଦୁଇଟା ସମାନ ପରିମାଣରେ ନେଇଛେଁ ଆଉ ମୁଇଁ ଇନ କରିଛେଁ। ତ ଆପଣମାନେ ଖାଲି ମଇଦା ନେବେ ବି ହେବା ଇଥି, ଆଉ ଖାଲି ଅଟା ନେଇକରି କରବେ ବୋଇଲେ ବି ହେବା। ତ ଇଟା ଦେଖୁନ୍, ମୁଇଁ ଇଟାକେ ଭଲସେ ଇଟା ତାମାନେ ମିଶେଇ ଦେଲିନ, ଆଉ ଇଟାକେ ନାଇଁ କେଁ ସେ କଂସାକେ ରୁକିଦେମି, ଯେନ୍ କଂସାରେ ମୁଇଁ ଗୁଡ଼ ତାମାନେ ଇଟା କରିଥିଲି, କାଁ ବଲସନ୍, ଗୁଡ଼କେ, ଗୁଡ଼ ପାଗ କରିଥିଲି ଯେନ୍, ସେ କଂସାକେ ଇଟା ରୁକିଦେଲି। ତ ରୁକିଦେଲା ପରେ ସବୁ ତାମାନେ ସେ ଯେନ୍ ଆର ଯେନ୍ ଗିନାରେ ପାନି ପୁନା ଲାଗିଥିଲା, ସବୁ ଯାକ ଏଥି ଢାଲିଦେଲି। ତ ଇଟାକେ ଭଲସେ ଟିକେ ଘାଣ୍ଟି ଦେମା। ଭଲସେ ଘାଣ୍ଟି ଦେମା, ହେତ୍କି ପାନିଆ ରଖମା। ଦେଖୁନ୍, ପୁରା ଭଲସେ ଘାଣ୍ଟି ହେଇଗଲା, ଭଲସେ ଘାଣ୍ଟି ହେଇଗଲା ପୁରା। ଏତ୍କି ରଖମା ଆମେ, ତାର୍ ଥିକନେସଟା ଏତ୍କି ରଖମା। ତ ଇଟାକେ ନାଇଁ କେଁ ଭଲସେ ଇଟା ମାନେ ଘାଣ୍ଟି ଘୁଣ୍ଟା କରି ମେ ବି ଅଧା ଘଣ୍ଟା, ଯଦି ଆପଣମାନଙ୍କ ପାଖେ ଟାଇମ୍ ନାଇଁନ, ତ 10-15 ମିନିଟ୍ ଘୁଡ଼େଇ କରି ତାକେ ରଖିଦେବେ। ତ ଦେଖୁନ୍, 10-15 ମିନିଟ୍ ନାଇଁ, ମୁଇଁ ଅଧା ଘଣ୍ଟା ରଖିଥିଲି। ଅଧା ଘଣ୍ଟା ପରେ ନାଇଁ କେଁ ମୁଇଁ ଇଟା ନଡ଼ିଆ ଟିକେ କୁରିଥିଲି, ଆଉ ନଡ଼ିଆ କୁରାକେ ସେଥି ମିଶେଇ ଦଉଛେଁ। ତ ଦେଖୁନ୍, ନଡ଼ିଆ କୁରା ମିଶେଇ ଦେଲା ପରେ ମୁଇଁ ଇଟାକେ ଭଲସେ ଆଉ ଥରେ ଘାଣ୍ଟି ଦଉଛେଁ। ଆଉ ଇନ ଆପଣ ନାଇଁ କେଁ ପାନ୍ ମୁହୁରି ଦେଇପାରବେ ଆଉ ଇଲାଚି ଗୁଣ୍ଡ ଦେଇପାରବେ, ବାକି ଦୁହିଟା ମୋର୍ ପାଖେ ନାଇଁନ ବୋଲି ମୁଇଁ ନାଇଁ ଦେଇ। ତ ଦେଖୁନ୍, ଇଟା ତ ତେଲ୍ କରେଇ ବସେଇଦେଲିନ। ତେଲ୍ କରେଇ ଆପଣ ବେଶୀ ବି ଗରମ୍ ନାଇଁ କରବେ, ଇଟାକେ ମିଡ଼ିୟମ୍ ମାନେ ଆଞ୍ଚରେ ରଖବେ। ତ ଦେଖୁନ୍, ବେଶୀ ଗରମ୍ ନାଇଁ ହେଇ, ତ ଇନ ଏନ୍ତା ମୁଇଁ ଗୁଟେ ପକେଇଦେଲି। ତାମାନେ ଆପଣମାନେ ଯଦି ଛୋଟ୍ ଛୋଟ୍ କରବେ ବୋଇଲେ ଚାମଚ ଥି କରିପାରବେ, ଆଉ ଡୁଆ ଥି, ତାମାନେ ଅନକା ଆପଣମାନେ କାଁ ବୋଲସନ୍ ଯେ, ଆମର୍ ଆଡ଼େ ଡୁଆ କହେସନ୍, ସେ ଡୁଆ ଥି ବି କରିପାରବେ। ଆଉ ମୁଇଁ ହେଟା ଫାଇବରର ଚାମଚରେ ବି କରିଛେଁ। ତ ଇଟା ଟିକେ ୱେଟ୍ କରବାକେ ପଡ଼ବା, ନାହେଲେ ଭିତରଟା ନାଇଁ ସିଝେ, କଞ୍ଚା ଲାଗ୍ବା। ତ ଦେଖୁନ୍, ଇଟା ତାମାନେ ଏନ୍ତା ଟିକେ ମିଡ଼ିୟମ୍ ଆଞ୍ଚରେ ରହେଲେ ଯାଇକରି ଇଟା ତାମାନେ ଠିକ୍ ସେ ହେବା। ତ ଦେଖୁନ୍ ଇଟା, ଆଉ ଇଟା ନାଇଁ କେଁ, ଦେଖୁନ୍, ଗୁଟେ ସାଇଡ୍ ହେଇଗଲା, ଆର ସାଇଡ୍‌ରଟା ବି ଇଟାକେ କରିଦେମା ଭଲସେ ପୁରା। ତ ଏନ୍ତା କରି ଥରେ ବନେଇ ଦେଖବେ ଆଉ କେନ୍ତା ଲାଗ୍ବା ଯେ ମତେ କହେବେ। ବହୁତ ବଢ଼ିଆ ଲାଗୁଥିଲା, ଗରମ ଗରମ ଖାଇଦେବେ ବଏଲେ କିନି, ଦୁଇଟା ଖାଇଦେବେ ବଏଲେ କିନି ପୁରା ପେଟ୍ ପୁରିଯିବା ବହୁତ। ଆଉ ଇଟା ଦେଖୁନ୍, ହେଇଗଲାନ, ତାର୍ କଲର୍ ବି ମାନେ ଗୁଡ୍ ଦିଆ ହେଇଛେ ଯେ ତାର୍ କଲର୍ ବି କେନ୍ତା ମସ୍ତ ସୁନ୍ଦର ଦିଶଛେ ଦେଖୁନ୍। ତ ଦେଖୁନ୍, ଏନ୍ତା କରି କରବେ ଆପଣମାନେ, ବହୁତ ବଢ଼ିଆ ଲାଗୁଥିଲା। ଅଟାରେ କରିପାରବେ, ମଇଦାନ କରିପାରବେ। ତ ଦେଖୁନ୍, ଆଉ ଗୁଟେ ମୁଇଁ କରି କରି ଦେଖେଇ ଦଉଛେଁ। ଆଉ ଗୁଟେ ଏନ୍ତା କରି ଦେଇଦେଲି। ଆଉ ପତଲା ପତଲା ଯଦି କରବେ ବଏଲେ କିନି, ହେ ଯେନ୍ ତାମାନେ ମୁଇଁ ଯେନ୍ ଆଣଟା କରିଛେଁ ନା କେଁ, ଦେଖୁନ୍, ଇଟା ମୁଇଁ ପତଲା କରିଥିଲି, ଯେନ୍ ଆଣଟା କରିଥିଲି, ତାର୍ ନେ କେଁ, ଯେନ୍ ମୁଇଁ ଯେତ୍କି ଥିକ୍ କରିଥିଲି ନା କେଁ, ସେଥି ପାଏନ୍ ଟିକେ ଦେଇଦେବେ ବଏଲେ ନା କେଁ ସେଟା ତାମାନେ ପତଲା ପତଲା ହେଇଯିବା। ତ ଦେଖୁନ୍, ଇଟା ରେଡ଼ି ହେଇଗଲା। ତ ଆପଣମାନେ ବି ଖାଇଦଉନ୍ ଆର୍ କେନ୍ତା ଲାଗଲା ଯେ କହେବେ।